ଆପଣମାନଙ୍କୁ ସ୍ୱାଗତ କରୁଛେ ଆଜିର ଆଉ ଗୁଟେ ନୂଆ ଭିଡିଓରେ। ଆଜିର ଏ ଭିଡିଓରେ ମୁଇଁ ଆପଣମାନଙ୍କୁ ବତାମି ଯେ ଆପଣମାନେ କେନ୍ତା କରି କ୍ୟାରେକ୍ଟର ସାର୍ଟିଫିକେଟ୍ କିମ୍ବା ପୋଲିସ ଭେରିଫିକେସନ୍ ଆପ୍ଲାଏ କରିପାରବେ। ଯେତେବେଲେ ଆପଣମାନେ କେନ୍ସେଟାରେ ଜବ୍ କରୁଛନ୍ କିମ୍ବା କାମ କରବାର୍ ଲାଗି ଚାହୁଁଛନ୍, ତ ସେତେବେଲେ ଆପଣମାନଙ୍କୁ ପୋଲିସ ଭେରିଫିକେସନ୍ ଦରକାର ହେସି। ତ ଆଜିର ଏ ଭିଡିଓରେ ମୁଇଁ ଆପଣମାନଙ୍କୁ ବତାମି ଯେ କେନ୍ତା ଆପଣମାନେ ଆପ୍ଲାଏ କରିପାରବେ। ତ ଭିଡିଓକେ ଷ୍ଟାର୍ଟ କରବାର ଆଗରୁ ଆପଣମାନଙ୍କୁ ଗୁଟେ ରିକ୍ୱେଷ୍ଟ, ଆମର ଚ୍ୟାନେଲକେ ନୂଆ ଅଛନ୍ ତ ଲାଇକ୍ କରୁନ୍, ସେୟାର କରୁନ୍, ସବସ୍କ୍ରାଇବ୍ କରୁନ୍। ତ ଚାଲ ଭିଡିଓକେ ଷ୍ଟାର୍ଟ କର୍ମା। ତ ପହଲା ଆପଣମାନେ ନିଜର କ୍ରୋମ୍ ବ୍ରାଉଜରକେ ଓପନ୍ କରିଦେବେ। କ୍ରୋମ୍ ବ୍ରାଉଜର ଓପନ୍ କଲା ପରେ ଆପଣମାନେ ସର୍ଚ୍ଚ କରିଦେବେ citizen portal. Citizen portal search କଲା ପରେ ଆପଣମାନେ ପହଲା ୱେବସାଇଟ୍‌ରେ କ୍ଲିକ୍ କରିଦେବେ। ପହଲା ୱେବସାଇଟ୍‌ରେ କ୍ଲିକ୍ କଲା ପରେ ଆପଣମାନେ ଫାର୍ଷ୍ଟ ଟାଇମ୍ ଆଇଛନ୍, ସେଥିର୍ ଲାଗି ଆପଣମାନେ ରେଜିଷ୍ଟରରେ କ୍ଲିକ୍ କରିଦେବେ। ରେଜିଷ୍ଟରରେ କ୍ଲିକ୍ କଲା ପରେ ଆପଣମାନେ first name, last name, mobile number, email ID, gender, date of birth, login ID ଗୁଟେ କ୍ରିଏଟ୍ କରିଦେବେ ଆଉ ପାସୱାର୍ଡ ଦେଇକରି ଆପଣମାନେ ସବମିଟ୍‌ରେ କ୍ଲିକ୍ କରିଦେବେ। ତ ମୋରଟା ଅଲରେଡ଼ି ପହଲାରୁ ଆଇଡି ଅଛେ, ତ ସେଥିର୍ ଲାଗି ମୁଇଁ ଲଗ୍ଇନ୍ କରି କରି ଦେଖୁଛେଁ। ଦେନ୍ ଆପଣମାନେ ହୋମ୍‌ରେ କ୍ଲିକ୍ କରିଦେବେ। ହୋମ୍‌ରେ କ୍ଲିକ୍ କଲା ପରେ ଆପଣମାନେ ସେଇ ୟୁଜର ଆଇଡି ଆଣ୍ଡ ପାସୱାର୍ଡକେ ଦେଇଦେବେ। ୟୁଜର ଆଇଡି ଆଉ ପାସୱାର୍ଡକେ ଦେଲା ପରେ ଆପଣମାନେ କ୍ୟାପଚା ଥିବା, ଇ କ୍ୟାପଚାକେ ଆପଣମାନେ ଦେଇଦେବେ। କ୍ୟାପଚା ଦେଲା ପରେ ଆପଣମାନେ ଲଗ୍ଇନ୍‌ରେ କ୍ଲିକ୍ କରିଦେବେ। ଲଗ୍ଇନ୍‌ରେ କ୍ଲିକ୍ କଲା ପରେ ଆପଣମାନେ ଲଗ୍ଆଉଟ୍‌ରେ କ୍ଲିକ୍ କରିଦେବେ। ଦେନ୍ ଆଉ ଥରେ ଆପଣମାନେ ୟୁଜର ନେମ୍ ଆଉ ପାସୱାର୍ଡ ଦେଇକରି ଲଗ୍ଇନ୍ କରିଦେବେ। ଦେନ୍ ଆପଣମାନେ ଲଗ୍ଇନ୍‌ରେ କ୍ଲିକ୍ କରିଦେବେ। ଲଗ୍ଇନ୍‌ରେ କ୍ଲିକ୍ କରିଦେଲା ପରେ ଆପଣମାନେ ଯେନ୍ ମୋବାଇଲ ନମ୍ବର ଦେଇଛନ୍, ସେ ମୋବାଇଲ ନମ୍ବରକେ ଗୁଟେ OTP ଆସବା, ତ ସେ OTPକେ ଆପଣମାନେ ଦେଇଦେବେ। ଦେନ୍ ଆପଣମାନେ ଆଡ୍ କ୍ୟାରେକ୍ଟର ସାର୍ଟିଫିକେଟ୍ ରିକ୍ୱେଷ୍ଟରେ କ୍ଲିକ୍ କରବେ। ରିକ୍ୱେଷ୍ଟରେ କ୍ଲିକ୍ କଲା ପରେ ଆପଣମାନେ ରିକ୍ୱେଷ୍ଟ ରାଇଟ୍ ବାଇ ଗଭର୍ନମେଣ୍ଟ ଡିପାର୍ଟମେଣ୍ଟ, ଯଦି ଆପଣମାନେ ଗଭର୍ନମେଣ୍ଟର ଲାଗି ଆପଣମାନେ ପୋଲିସ ଭେରିଫିକେସନ୍ ବନଉଛନ୍ ତ ୟେସ୍ କରବେ, ଯଦି ଆପଣମାନେ ପ୍ରାଇଭେଟର ଲାଗି ବନଉଛନ୍ ତ ନୋ କରବେ। ଦେନ୍ ଆପଣମାନେ ତ UIDରେ ଆପଣମାନଙ୍କର ଆଧାର ନମ୍ବର ଦେଇଦେବେ। ଦେନ୍ ଆପଣମାନେ ଫାର୍ଷ୍ଟ ନେମ୍ ଦେଇଦେବେ। ଦେନ୍ ଆପଣମାନେ ଲାଷ୍ଟ ନେମ୍ ଦେଇଦେବେ। ଲାଷ୍ଟ ନେମ୍ ଦେଲା ପରେ ଆପଣମାନେ ରିଲେସନ୍ ଟାଇପ୍‌ରେ କ୍ଲିକ୍ କରିଦେବେ। ଦେନ୍ ଆପଣମାନେ ଫାଦରରେ ସିଲେକ୍ଟ କରିଦେବେ। ଦେନ୍ ଆପଣମାନେ ଯାହାର ଇନୁ ରିଲେସନ୍ ଦେଇଛନ୍, ତାକର୍ ନାଁ ଇନୁ ଦେଇଦେବେ। ଦେନ୍ ଆପଣମାନେ ନେମ୍ ଅଫ୍ the concern ଡିପାର୍ଟମେଣ୍ଟରେ କ୍ଲିକ୍ କରବେ। ତ ଆପଣମାନେ ଇନୁ କେନ୍ଥିର୍ ଲାଗି କରୁଛନ୍ ସେଟା ଦେଇଦେବେ। ତ ପ୍ରାଇଭେଟ କମ୍ପାନୀ ଲେଖିଦେବେ। ଦେନ୍ ଆପଣମାନେ ପର୍ପଜ୍ ଫର୍ ଆପ୍ଲାଇଂ ସର୍ଭିସରେ ଇନୁ ଆପଣମାନେ ଗଭର୍ନମେଣ୍ଟ କିମ୍ବା ଯେନ୍ଥିର୍ ଲାଗି କରୁଛନ୍ ସେଟା କ୍ଲିକ୍ କରିଦେବେ। ଦେନ୍ ଆପଣମାନେ purpose for applying the service detailsରେ ଆପଣମାନେ କ୍ଲିକ୍ କରି କରି ଇନୁ ଆପଣମାନେ ଫର୍ ଜବ୍ ଲେଖିଦେବେ। ଦେନ୍ ଆପଣମାନେ ମୋଡ୍ ଅଫ୍ ରିସିଭିଂରେ କ୍ଲିକ୍ କରିଦେବେ। ଇନୁ ରିସିଭିଂ କ୍ଲିକ୍ କଲା ପରେ ଆପଣମାନେ ଅନଲାଇନ୍ ସିଲେକ୍ଟ କରିଦେବେ। ଦେନ୍ ଆପଣମାନେ ନିଜର ଜେଣ୍ଡରକେ ସିଲେକ୍ଟ କରିଦେବେ। ଜେଣ୍ଡର ସିଲେକ୍ଟ କଲା ପରେ ଆପଣମାନେ ମୋବାଇଲ ନମ୍ବର ଟାଇପ୍ କରିଦେବେ। ଦେନ୍ ଆପଣମାନେ ଇମେଲ୍ ଆଇଡି ଦେଇଦେବେ। ଦେନ୍ ଆପଣମାନେ ଡେଟ୍ ଅଫ୍ ବାର୍ଥ ଇନୁ ସିଲେକ୍ଟ କରିଦେବେ। ସିଲେକ୍ଟ କଲା ପରେ ଆପଣମାନେ ନିଜର ଡେଟ୍ ଅଫ୍ ବାର୍ଥକେ ଇନୁ ସିଲେକ୍ଟ କରିଦେବେ। ଦେନ୍ ଆପଣମାନଙ୍କର ଏଜ୍ କାଲକୁଲେଟ୍ କରି ବତେଇଦେବା ଯେ ଆପଣମାନଙ୍କୁ କେତେ ଇୟର୍ସ ହଉଛେ। ଦେନ୍ ଆପଣମାନେ ଆଡ୍ରେସରେ କ୍ଲିକ୍ କରବେ। ଆଡ୍ରେସରେ କ୍ଲିକ୍ କଲା ପରେ ଇନୁ ଆପଣମାନେ ହାଉସ୍ ନମ୍ବର ଦେଇଦେବେ। ଦେନ୍ ଆପଣମାନେ ଷ୍ଟ୍ରିଟ୍ ନେମ୍ ଦେଇଦେବେ। ଦେନ୍ ଆପଣମାନେ କଲୋନୀ ଦେଇଦେବେ। ଦେନ୍ ଆପଣମାନେ ଭିଲେଜ ଦେଇଦେବେ। ଦେନ୍ ଆପଣମାନଙ୍କର ଡିଷ୍ଟ୍ରିକ୍ଟ ଦେଇଦେବେ। ଦେନ୍ ଆପଣମାନେ କାଉଣ୍ଟ୍ରି ସିଲେକ୍ଟ ଥିବା, ଦେନ୍ ଆପଣମାନେ ଡିଷ୍ଟ୍ରିକ୍ଟରେ ସିଲେକ୍ଟ କରି, ଡିଷ୍ଟ୍ରିକ୍ଟ ସିଲେକ୍ଟ କରିଦେବେ। ଦେନ୍ ଆପଣମାନେ ପୋଲିସ ଷ୍ଟେସନ ସିଲେକ୍ଟ କରିଦେବେ। ପୋଲିସ ଷ୍ଟେସନ ସିଲେକ୍ଟ କଲା ପରେ ଆପଣମାନେ ପିନ୍ କୋଡ୍ ଦେଇଦେବେ। ଦେନ୍ ଆପଣମାନେ କେତେ ଇୟର୍ ହଉଛି ଆପଣମାନେ ସେ ଭିଲେଜରେ ରହୁଛନ୍, ସେଟା ଆପଣମାନେ ଇନୁ ଦେଇଦେବେ। ଯଦି ଆପଣମାନଙ୍କର ପରମାନେଣ୍ଟ ଆଡ୍ରେସ୍ ସେମ୍ ହେ, ଦେନ୍ ଆପଣମାନେ ସେମ୍ ଫର୍ ପରମାନେଣ୍ଟ ଆଡ୍ରେସରେ କ୍ଲିକ୍ କରିଦେବେ। ଦେନ୍ ଆପଣମାନେ ଏଫିଡେଭିଟ୍‌ରେ କ୍ଲିକ୍ କରିଦେବେ। ଦେନ୍ ଆପଣମାନେ ଇନୁ ୟେସ୍ ଅର୍ ନୋ ଅପସନ୍ ଆସବା। ତ ଯଦି ଆପଣଙ୍କର ନେମ୍‌ରେ କିଛି କ୍ରିମିନାଲ୍ ରେକର୍ଡ ହେଇଛେ, ଦେନ୍ ଆପଣମାନେ ୟେସ୍ କରବେ। ଯଦି ଆପଣମାନଙ୍କର ନାଁରେ କିଛି କ୍ରିମିନାଲ୍ ରେକର୍ଡ ନାଇଁନ, ତ ଆପଣମାନେ ନୋ ହିଁ ସିଲେକ୍ଟ କରବେ। ଦେନ୍ ଆପଣମାନେ all the information provide in the form is trueରେ ସିଲେକ୍ଟ କରବେ। ଦେନ୍ ଆପଣମାନେ ଡକୁମେଣ୍ଟରେ କ୍ଲିକ୍ କରବେ। ଡକୁମେଣ୍ଟରେ କ୍ଲିକ୍ କଲା ପରେ ଆପଣମାନେ ଅପଲୋଡ଼ ଆଡ୍ରେସ୍ ପ୍ରୁଫ୍‌ରେ ଆପଣମାନେ ଚୁଜ୍ ଫାଇଲ୍‌ରେ କ୍ଲିକ୍ କରବେ। ଦେନ୍ ଆପଣମାନେ ନିଜର ଆଧାର କାର୍ଡ଼କେ ଇନୁ ଦେଇଦେବେ ଆଡ୍ରେସ୍ ପ୍ରୁଫ୍ ହିସାବରେ। ଦେନ୍ ଆପଣମାନେ ଅପଲୋଡ଼ ଆଡ୍ରେସ୍ ପ୍ରୁଫ୍ରେ କ୍ଲିକ୍ କରିଦେବେ। ଦେନ୍ ଆପଣମାନେ ଅପଲୋଡ଼ ଆଇଡେଣ୍ଟିଟି ପ୍ରୁଫ୍ରେ କ୍ଲିକ୍ କରି କରି ଆପଣମାନେ ଭୋଟର କାର୍ଡ଼କେ ଦେଇଦେବେ। ଦେନ୍ ଆପଣମାନେ ଟିକେ ସ୍କ୍ରୋଲ୍ କରିବେ। ଟିକେ ସ୍କ୍ରୋଲ୍ କଲା ପରେ ଆପଣମାନେ ଯେନ୍ ଡକୁମେଣ୍ଟ ଅପଲୋଡ଼ କରିଛନ୍, ସେ ଡକୁମେଣ୍ଟ ଇନୁ ଶୋ କରିଦେବା। ଦେନ୍ ଆପଣମାନେ ଅପଲୋଡ଼ ଫଟୋଗ୍ରାଫରେ ସିଲେକ୍ଟ କରିବେ। ଦେନ୍ ଆପଣମାନେ ନିଜର ଫଟୋକେ ଦେଇଦେବେ। ଦେନ୍ ଆପଣମାନେ ଅପଲୋଡ଼ ଫଟୋଗ୍ରାଫରେ ସିଲେକ୍ଟ କରିଦେବେ। ଦେନ୍ ତଲକେ ସ୍କ୍ରୋଲ୍ କରିଦେବେ। ତଲକେ ସ୍କ୍ରୋଲ୍ କଲା ପରେ ଆପଣମାନେ ଯେନ୍ ଡକୁମେଣ୍ଟ ଦେଇଛନ୍, ସେ ଡକୁମେଣ୍ଟ ଆପଣମାନେ ଇନୁ ଟିକେ ଯାଞ୍ଚ କରିଦେବେ। ଦେନ୍ ଆପଣମାନେ ତଲକେ ଦେଖିବେ, ସବମିଟ୍ ଅପସନ୍ ଅଛି, ତ ସବମିଟ୍ ଅପସନ୍ରେ କ୍ଲିକ୍ କରିଦେବେ। ସବମିଟ୍ ଅପସନ୍ରେ କ୍ଲିକ୍ କଲା ପରେ ଟିକେ ୱେଟ୍ କରିବେ। ଦେନ୍ ଆପଣମାନଙ୍କୁ ଆଉ ଗୁଟେ ପେଜ୍ଟେ ଓପନ୍ ହେଇଯିବା। ଦେନ୍ ଆପଣମାନେ ଇନୁ ଆମାଉଣ୍ଟ 50 ଟଙ୍କା ଏଟାକେ ଆପଣମାନେ ପେ କରିବେ। ନେକ୍ସଟ୍ରେ କ୍ଲିକ୍ କରିବେ। ନେକ୍ସଟ୍ରେ କ୍ଲିକ୍ କଲା ପରେ ଆପଣମାନେ କାହାର ସାହାଯ୍ୟରେ ପଇସା ପେ କରବାର୍କେ ଚାହୁଁଛନ୍, ତ ଆପଣମାନେ UPIରେ ସିଲେକ୍ଟ କରିଦେବେ। UPI select କଲା ପରେ ଆପଣମାନେ ଇନୁ କେନ୍ସି ବି ବ୍ୟାଙ୍କକେ କ୍ଲିକ୍ କରିଦେବେ। କେନ୍ସି ବି ବ୍ୟାଙ୍କକେ କ୍ଲିକ୍ କଲା ପରେ ଆପଣମାନେ ଇନୁ ରିମାର୍କରେ କିଛି ବି ଲେଖିଦେବେ। ଦେନ୍ ଆପଣମାନେ କ୍ୟାପଚାକେ ଇନୁ ଦେଇଦେବେ। ଦେନ୍ ଆପଣମାନେ ପ୍ରୋସିଡ୍ ଟୁ ପେମେଣ୍ଟରେ କ୍ଲିକ୍ କରିଦେବେ। ପ୍ରୋସିଡ୍ ଟୁ ପେମେଣ୍ଟରେ କ୍ଲିକ୍ କଲା ପରେ ଓକେରେ କ୍ଲିକ୍ କରିଦେବେ। ଓକେରେ କ୍ଲିକ୍ କଲା ପରେ ଆପଣମାନଙ୍କୁ ଇନୁ ଆପଣମାନଙ୍କର 50 ଟଙ୍କା ପେ କରବାର୍କେ ପଡ଼ବା, ତ ଆପଣମାନେ ଶୋ QR କୋଡ଼୍ରେ କ୍ଲିକ୍ କରିଦେବେ। ଦେନ୍ ଆପଣମାନେ ନିଜର ଫୋନ୍ପେକେ ଓପନ୍ କରି କରି ଆପଣମାନେ 50 ଟଙ୍କା ପେ କରିଦେବେ। ପେ କଲା ପରେ ଟିକେ ୱେଟ୍ କରିବେ। ପେ କଲା ପରେ ଆପଣମାନଙ୍କୁ ଇନୁ 50 ଟଙ୍କାର ଏଇଟା, 50 ଟଙ୍କା ଟ୍ରାଞ୍ଜାକ୍ସନ୍ର ଏଇଟା ଆପଣମାନଙ୍କୁ ସ୍ଲିପ୍ ବାହାରି ଯିବା, ତ ଆପଣମାନେ ଏଟାକେ ଡାଉନଲୋଡ଼୍ କରିଦେବେ। ଡାଉନଲୋଡ଼୍ କଲା ପରେ ଆପଣମାନେ ଟିକେ ୱେଟ୍ କରିବେ। ଆଉ ଗୋଟେ ପେଜ୍କେ ରିଡାଇରେକ୍ଟ କରିଦେବା, ତ ଆପଣମାନେ ଇନୁ ଟିକେ ୱେଟ୍ କରିବେ। ଟିକେ ୱେଟ୍ କଲା ପରେ ଆପଣମାନେ 30 ସେକେଣ୍ଡ ପରେ ଆପଣମାନଙ୍କର, ଦେନ୍ ଆପଣମାନେ ପ୍ରିଣ୍ଟ ସର୍ଭିସ୍ ରିସିପ୍ଟରେ କ୍ଲିକ୍ କରିଦେବେ। ଇନୁ କ୍ଲିକ୍ କଲା ପରେ ଆପଣମାନଙ୍କର ଯେନ୍ ଆପ୍ଲାଏ କରିଛନ୍, ସେ ଡକୁମେଣ୍ଟଟା ଇନୁ ଶୋ ହେଇଯିବା। କ୍ଲୋଜ୍ରେ କ୍ଲିକ୍ କରିଦେବେ। ଦେନ୍ ଆପଣମାନେ ଯେନ୍ଟା ଆପ୍ଲାଏ କଲେ, ସେଟାକେ ଆପଣମାନେ ଷ୍ଟାଟସ୍ କେନ୍ତା ଚେକ୍ କରିପାରବେ, ଆପଣ ଏପ୍ରୁଭ୍ ହେଲା କି ନାଇଁ। ଦେନ୍ ଆପଣମାନେ କାଣା କରିବେ ନା, ସର୍ଚ୍ଚ ଷ୍ଟାଟସ୍ରେ କ୍ଲିକ୍ କରିବେ। ସର୍ଚ୍ଚ ଷ୍ଟାଟସ୍ରେ କ୍ଲିକ୍ କଲା ପରେ ଆପଣମାନେ ଟାଇପ୍ ଅଫ୍ ସର୍ଭିସରେ କ୍ଲିକ୍ କରିବେ। ଟାଇପ୍ ଅଫ୍ ସର୍ଭିସରେ କ୍ଲିକ୍ କଲା ପରେ ସର୍ଭିସ ରିକ୍ୱେଷ୍ଟରେ କ୍ଲିକ୍ କରିବେ। ଦେନ୍ ଆପଣମାନେ ଟାଇପ୍ ଅଫ୍ ସର୍ଭିସ ରିକ୍ୱେଷ୍ଟରେ କ୍ଲିକ୍ କରିବେ। ଦେନ୍ ଆପଣମାନେ ଇନୁ ତଲକେ ସ୍କ୍ରୋଲ୍ କରି କରି କ୍ୟାରେକ୍ଟର ସାର୍ଟିଫିକେଟ୍ରେ କ୍ଲିକ୍ କରିବେ। ଦେନ୍ ଆପଣମାନେ ଇୟର୍ରେ ସିଲେକ୍ଟ କରିଦେବେ। ଇୟର୍ ସିଲେକ୍ଟ କଲା ପରେ ଆପଣମାନେ ସର୍ଚ୍ଚରେ କ୍ଲିକ୍ କରିଦେବେ। ସର୍ଚ୍ଚରେ କ୍ଲିକ୍ କଲା ପରେ ଆପଣମାନେ ଯେତେଟା ବି ଅନଲାଇନ୍ କରିଛନ୍, ସେ ସବୁ ଆପଣଙ୍କୁ ଶୋ କରିଦେବା।